ୟୁଟ୍ୟୁବ୍ ପ୍ରେମୀ ସବୁ ଦର୍ଶକ ଭାଇ ବହେନ୍ମାନଙ୍କୁ ମୋର୍ ସାଧାରଣତନ୍ତ୍ର ଦିବସର ଶୁଭେଚ୍ଛା ଆର୍ ଅଭିନନ୍ଦନ। 1947 ମସିହା ଅଗଷ୍ଟ 15 ତାରିଖ ଦିନ ଭାରତ ସ୍ୱାଧୀନ ହେଲା। ତାପରେ 1950 ମସିହା ଆଜିର୍ ଦିନେ ଦେଶେ କେତେ କେତେ ଆଇନ କାନୁନ ଲାଗୁ ହେଲା। ସେ ଉପରେ ମୋର୍ ଦେଶାତ୍ମବୋଧକ କୋଶଲି କବିତା ସାଧାରଣତନ୍ତ୍ର ଦିବସ। ଲାଲିହା ରଙ୍ଗେ ବେଲ୍ ଝଲମଲ ପୂରୁବ୍ ଆକାଶ ଫାଲେ, ଦେଶଟା ସତେ ସ୍ୱାଧୀନ ହେଲା ଇ ଗାନ୍ଧୀ ମହାତ୍ମାର ବଲେ। ଲାଲିହା ରଙ୍ଗେ ବେଲ୍ ଝଲମଲ ପୂରୁବ୍ ଆକାଶ ଫାଲେ, ଦେଶଟା ସତେ ସ୍ୱାଧୀନ ହେଲା ଇ ଗାନ୍ଧୀ ମହାତ୍ମାର ବଲେ। କେଡ଼େ ଗହକିଥି ଉଷଧ ହେଲେ ଭାରତ ମାର୍ ପିଲେ, ସ୍ୱାଧୀନ ଦେଶର ତିନ୍ ରଙ୍ଗିଆ ବାନା ଫର୍ ଫର୍ ହେଇ ଉଡ଼ଲା ଇ ଧରତୀ ମାର୍ କୁଲେ। କେଡ଼େ ଗହକିଥି ଉଷଧ ହେଲେ ଭାରତ ମାର୍ ପିଲେ, ସ୍ୱାଧୀନ ଦେଶର ତିନ୍ ରଙ୍ଗିଆ ବାନା ଫର୍ ଫର୍ ହେଇ ଉଡ଼ଲା ଇ ଧରତୀ ମାର୍ କୁଲେ। ଗଲା କେତେ ଦିନ, 1950 ମସିହା ଜାନୁଆରୀ 26 ତାରିଖ ଆସଲା, ଆଇନ କାନୁନ କେତନେ କେତେ ଇଦିନୁ ଲାଗୁ ହେଲା। ଗଲା କେତେ ଦିନ, 1950 ମସିହା ଜାନୁଆରୀ 26 ତାରିଖ ଆସଲା, ଆଇନ କାନୁନ କେତନେ କେତେ ଇଦିନୁ ଲାଗୁ ହେଲା। ଡକ୍ଟର ଭୀମରାଓ ଆମ୍ବେଦକର ହାତେ ଧରିଛନ୍ ଲ ଆଇନ ବହି, ଯିଏ ଦୋଷ କଲା ପାଇଲା ସଜା, ଆଇନ ଆଗେ ନାଇଁ ସାନ୍ ବଡ଼ କେହି। ଡକ୍ଟର ଭୀମରାଓ ଆମ୍ବେଦକର ହାତେ ଧରିଛନ୍ ଲ ଆଇନ ବହି, ଯିଏ ଦୋଷ କଲା ପାଇଲା ସଜା, ଆଇନ ଆଗେ ନାଇଁ ସାନ୍ ବଡ଼ କେହି। ବୀର ସେନନ୍ଦର ବିର୍ସା ମୁଣ୍ଡା ହାତେ ଧଇଲେ ଉଠେଇ ଖଣ୍ଡା, କେତେ ଜେଲ୍ ଯାଇ ପାଇଲେ ଫାଶୀ ଦେଶର୍ ଲାଗି ବଲି। ଆମେ ହେନେ ସ୍ୱାଧୀନ ତାଙ୍କର୍ ବଲେ, ସେମାନଙ୍କୁ ନାଇଁ ପାରୁ କେବେ ଭୁଲି। ବୀର ସେନନ୍ଦର ବିର୍ସା ମୁଣ୍ଡା ହାତେ ଧଇଲେ ଉଠେଇ ଖଣ୍ଡା, କେତେ ଜେଲ୍ ଯାଇ ପାଇଲେ ଫାଶୀ ଦେଶର୍ ଲାଗି ବଲି। ଆମେ ହେନେ ସ୍ୱାଧୀନ ତାଙ୍କର୍ ବଲେ, ସେମାନଙ୍କୁ ନାଇଁ ପାରୁ କେବେ ଭୁଲି, ନାଇଁ ପାରୁ କେବେ ଭୁଲି, ନାଇଁ ପାରୁ କେବେ ଭୁଲି। ଜୁହାର, ଜୟ କୋଶଲ, ଜୟ ମା ସମଲେଇ, ବନ୍ଦେ ଉତ୍କଳ ଜନନୀ।